ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୟ ଜଗନ୍ନାଥ, ନମସ୍କାର। ମୁଇଁ ଲିପ୍ସା ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମରି ଚ୍ୟାନେଲ୍ ଲିପ୍ସା ସମ୍ବଲପୁରୀ ଫ୍ୟାମିଲି ବ୍ଲଗ୍‌କେ। ଫ୍ରେଣ୍ଡସ୍, ଆପଣମାନେ ସମସ୍ତେ କେନ୍ତା କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କର ଦୟାରୁ ବହୁତ ହିଁ ଭଲରେ ଥିବେ, ଖୁସିରେ ଥିବେ। ଆମେମାନେ ବି ସମସ୍ତେ ଭଲ୍ ଅଛୁଁ। ଆଉ ଆଜି ଦିନ ହେଇଗଲାନ ମଙ୍ଗଳବାର, ତାରିଖ ହଉଛେ 18 ତାରିଖ। ଆଉ ଏଇଟା ଆମେ ଯାଉଛୁଁ ଟିକେ ବୁଲି, ମାନେ ମାର୍କେଟିଂ କରବାର୍ କିଛି ଏନ୍ତା ନାଇଁନ। ଆଜି ଇଚ୍ଛା ଥିଲା ଛୋଲେ ଭଟୁରେ ଖାଇବାର୍ ଲାଗି, ତ ସେଥିଲାଗି ବୋଲିକିନା ଆମେ ଗୋଲବଜାର ଯାଉଛୁଁ। ଆଉ ଗୋଲବଜାର ନା ଗୋଟେ ଜାଗା ଅଛି, ବହୁତ ହିଁ ଭଲ୍ ବନାସି ସେନ। ତ ମୁଇଁ ଫାଷ୍ଟ ମୋର୍ ଯେନ୍ ବର୍ଷ ବାହାଘର ହେଇଥିଲା, ହେ ବର୍ଷ ନାନୀ ଆସିଥିଲା ସେ ଟାଇମ୍‌ରେ, ଆଉ ଆମେ ଯାଇଥିନୁ ମାର୍କେଟ ବୁଲି ହେନ୍ତା କାଣା କାଣା ଆନବାର୍ ଲାଗି। ତ ନାନୀ ସାଙ୍ଗେ ଫାଷ୍ଟ ଟାଇମ୍ ହେନୁ ନେଇକିନା ଆସିଥିଲି ଆଉ ଖାଇଥିଲି, ବହୁତ ହିଁ ଭଲ୍ ଲାଗ୍ସି। ତ ଆଜି ଇଚ୍ଛା ଲାଗଲା ଖାଇବାର୍ ଲାଗି, ଆଉ ହଜବେଣ୍ଡ ବି ଘରେ ଥିଲେ, ଡ୍ୟୁଟି ନାଇଁ ଯାଇ, ତ ସେଥିଲାଗି ବୋଲିକିନା ଏଇଟା ଆମେ ମାର୍କେଟ ଯାଉଛୁଁ। କିନ୍ତୁ ସେ ଜାଗାରେ ବନ୍ଦ ଥିଲା, ଆଉ ଗୋଟେ ଜାଗାନୁ ଆମେ ଖାଇଲୁ, ଆସ୍ଲୁ। ଆଉ ଚାଲୁନ୍ ଫେର୍ ଆଜି ଆମର୍ ସାଙ୍ଗେ ଟିକେ ଗୋଲବଜାର ବୁଲା ହେଇଯାଉ, ଆପଣମାନେ ବି ବୁଲି ଦଉନ୍। ଆଉ କାହା କାହାକେ ପସନ୍ଦ ଛୋଲେ ଭଟୁରେ ଯଦି, ଆସୁନ୍ ଫେର୍ ଖାଏମା ମିଶିକିନା। ଆଉ ଆଜି ଟିକେ ବୁଲାବୁଲିର ଭିଡ଼ିଓ ଅଛେ, ତ ଦେଖୁନ୍ ଆପଣମାନେ ଭିଡ଼ିଓକେ, ଆଉ କେନ୍ତା ଲାଗଲା ଯେ କମେଣ୍ଟ କରବେ। ଆମେ କେନେ କେନେ ବୁଲୁଛୁଁ, କାଣା କାଣା କରୁଛୁଁ ଯେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ। ଯେନ୍‌ମାନେ ବି ଆମର୍ ଚ୍ୟାନେଲ୍ ନୂଆ ଅଛନ୍, ଆମର୍ ଭିଡ଼ିଓ ଭଲ୍ ଲାଗୁଛେ, ବିନା ସବସ୍କ୍ରାଇବ୍ କରି ଦେଖୁଛନ୍, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍‌କେ ଦବେଇ ଦେବେ, ଆଉ ଅଲ୍‌କେ ସିଲେକ୍ଟ କରିଦେବେ, ଯାହାଦ୍ୱାରା କି ମୁଇଁ ଯେନ୍ ବି ନ୍ୟୁ ନ୍ୟୁ ଭିଡ଼ିଓ ଅପଲୋଡ଼ କରିବି, ସେଟା ଆପଣମାନଙ୍କର ପାଖେ ନୋଟିଫିକେସନ୍ ଯିବା, ଆପଣମାନେ ଦେଖିବେ ଆଉ ଏନ୍ଜୟ କରିପାରବେ। କିଛି ବି ସପିଂ ନାଇଁ କରି, ଖାଲି ଖାଇବାର୍ ଲାଗି ହିଁ ଆସିଥିଲୁ। ତ ଚାଲୁନ୍ ଫେର୍ ଆମର୍ ସାଙ୍ଗେ ବୁଲାବୁଲି ଟିକେ ହେଇଯାଉ। ସବୁଦିନ କେତେ ଘରେ ବସ୍ମା, ଟିକେ ବୁଲି ବୁଲାକିନା ଚାଲୁନ୍ ଯିମା। ଆଉ ଏଇଟା ଦେଖୁନ୍, ଆମେ ଗୋଲବଜାରକେ ବି ଆସିଗଲୁନ। ଆଉ ବାବୁ କାଣା କାଣା ଖାଇଲା ଯେ ବି ଆପଣମାନେ ଦେଖିବେ। ମିଠା ଖାଇଲ? ଭେରି ଗୁଡ୍। ଆଉ ବାବୁ ମିଠା ଖାଇଲା, ବଟରା ଖାଇଲା, ଆଉ କ'ଣ ଖାଇଲା? ବଟରା ଖାଇଲ? ଆଉ କ'ଣ ଖାଇଲ? ମଞ୍ଚୁରିଆନ୍? ମିଠା ଖାଇଲ? ମଞ୍ଚୁରିଆନ୍ ପାଖେ ପାନି ଥିଲା। ଆରେ, ବର୍ଷା ହେଲା ବେଲେ ସିନା ପାଣି ଥିଲା। କଣ ଖାଇବୁ କହ ତ? ବଟରା ଖାଇବୁ? ହେଁ? ବଟରା ଖାଇବୁ ତ? ଜଲଦି ଖା। ନେ ଖା। ବାବୁ, ଏ ବାବୁ, ଭଲ୍ ଲାଗୁଛେ? ଆଉ ଏଇଟା ଦେଖୁନ୍ ଫ୍ରେଣ୍ଡସ୍, ଗୋଲବଜାରରୁ ତ ଆମେ ପଳେଇ ଆସିଲୁ। ତାରପରେ ଏଇଟା ସମଲେଇ ମନ୍ଦିର ପାଖେ, ଯେନେ କି ବାବୁ ସବୁବେଳେ ମଞ୍ଚୁରିଆନ୍ ଖାଇସି, ସେ କହିଲା ଯେ ମଞ୍ଚୁରିଆନ୍ ଖାଇବି କହିଲା। ଆଉ ତାକେ ଯଦି ନାଇଁ ଖୁଆଇକିନା ନେଲେ ଫେର୍ କାନ୍ଦବା, ସେଥିଲାଗି ବୋଲିକିନା ଏଇଟା ସେ ତାକେ ମଞ୍ଚୁରିଆନ୍ ଖୁଆବାର୍ ଲାଗିନା ଅଟକୁନୁ ବେଲେ ବର୍ଷା ବହୁତ ଜୋର ସେ ହେଲା, ପୁରା ଅଧା ଘଣ୍ଟା ଲେଖେ ପୁରା ଆମେ ଏଇନା ଅଟକିଥିମୁ। ସେ ମଞ୍ଚୁରିଆନ୍ ଖାଇଲା। ଦେଖୁନ୍, ବହୁତ ଜୋର ସେ ବର୍ଷା, ଏତେ ବର୍ଷା ହେଲା ଯେ ନାଲିର ପୁରା ପାଣି ବି ରୋଡ ଉପରକେ ଏଇଟା ପଳେଇ ଆସିଲା। ଦେଖୁନ୍, ଆମେ ପୁରା ଉପରେ ଠିଆ ହେଇଛନ୍। ଦେଖୁନ୍, ବହୁତଟେ ବର୍ଷା ହେଲା, ଅଧା ଘଣ୍ଟା ହେଲା, କିନ୍ତୁ ବହୁତ ଜୋରରେ ବର୍ଷା ହେଲା, ଆମକେ ଅଟକବାର୍ ଲାଗି ପଡ଼ଲା ସେନା।